Happy Diwali to everyone. ସବୁ ଦିୱାଲୀ ଦିୱାଲୀ ଲାଗେ, ସବୁ ରଙ୍ଗୋଲି ରଙ୍ଗୋଲି ଲାଗେ। ସବୁ ଚାନ୍ଦିନୀ ଚାନ୍ଦିନୀ ଲାଗେ, ସବୁ ରଙ୍ଗିନୀ ରଙ୍ଗିନୀ ଲାଗେ। ଦୁନିଆଟା ମତେ କାଇଁ ଗୋଲାପୀ ଗୋଲାପୀ ଲାଗେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ନିବେଦିତା ପ୍ରଧାନ ଆପଣମାନଙ୍କୁ ପୁଣି ଥରେ ସ୍ୱାଗତ ଜଣାଉଛେ ଆପଣମାନଙ୍କ ପ୍ରିୟ ଖାଣ୍ଟି ସମ୍ବଲପୁରୀ ବ୍ଲଗ୍କେ। କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆଜି ତ ଦୀପାବଲି ଏ, ଆଉ ଆପଣମାନଙ୍କୁ ସମସ୍ତଙ୍କୁ ଦୀପାବଲିର ହାର୍ଦ୍ଦିକ ଅଭିନନ୍ଦନ। ଆଜିର ବ୍ଲଗ୍ରେ ଆମେ ଦେଖମା ଇନୁ ଦୀପାବଲିରେ କାଣା ମିଲସି ଆଉ ଆମେ କେନ୍ତା ସେଲିବ୍ରେସନ୍ କଲୁ, ସେଟା ଆମେ ଆଜିର ଭିଡିଓରେ ଦେଖମା। ଚାଲୁନ୍, ଆଜିର ବ୍ଲଗ୍ଟା ତାହେଲେ ଷ୍ଟାର୍ଟ କର୍ମା। ଆମେ ଇଟା ପୂଜା ଦୁକାନ ଗୁଟେକେ ଯାଇଥିଲୁ, ଦିୱାଲିର ସାମାନ ମାନେ ସବୁ କିଣବାର୍ ଲାଗି ବୋଲିକରି, ଦିୱାଲି ସପିଂ ଲାଗି। ଏନ୍ତା ବହୁତ ଟାଇପ୍ର ଦୀପମାନେ ମିଲୁଥିଲା ଇନୁ, ବଟ୍ ଆମରଟା କାଠ ଘରେ ଆଉ ତଲେ କାର୍ପେଟ ପଡ଼ିଛେ ବୋଲି ଆମେ ଟିକେ ବେଶୀ ଦୀପ ନାଇଁ ଆନି, କମ୍ ଆନିଛୁ। ଇଟା ରଙ୍ଗୋଲିର କଲର୍ ମାନେ ଏଇଟା ସବୁ ଥିଲା ଇନ। ବଢ଼ିଆ ବଢ଼ିଆ ଦୀପ ମାନେ ଏଇଟା ଅଛେ। ଆଉ କାଣା କି ଏଠାନେ ମ୍ୟାକ୍ସିମମ୍ ଲୋକ୍ ଲକ୍ଷ୍ମୀ ପୂଜା କଲେ ଲକ୍ଷ୍ମୀକେ ଘରେ ସ୍ଥାପନ କରସନ୍, ସେଥିଲାଗି ଇନ ଲକ୍ଷ୍ମୀର ମୂର୍ତ୍ତି ମାନେ ବି ଥିଲା। ଆଉ ମୁଇଁ ତ ବେଶୀ ସୁଟିଂ କରି ନାଇଁ ପାରି, ବହୁତଟେ ଥିଲା। ଏଇଟା ଏତ୍କି ସାମାନ ମୁଇଁ ଆନିକରି ଆଇଛେଁ। ଏବେ ଦେଖୁନ୍, ମୁଇଁ ଦିୱାଲିରେ କେନ୍ତା କରି ଘର ଡେକୋରେଟ୍ କରିଛେଁ ଆଉ କେନ୍ତା କରି ସେଲିବ୍ରେଟ୍ କରିଛେଁ। ଭିଡିଓ ଦେଖୁନ୍ ଆଉ ଏନ୍ଜୟ ନଉନ୍। ମାଟି ଦୀପ ଦେଲି ଜାଳି, ଆଜି ପରା ଦୀପାବଳି। ମାଟି ଦୀପ ଦେଲି ଜାଳି, ଆଜି ପରା ଦୀପାବଳି। ମୋ ଘର ଅଗଣା ସଜେଇ ଦେଲି, ମୋ ଘର ଅଗଣା ସଜେଇ ଦେଲି। ବଡ଼ ବଡ଼ୁଆ ଅନ୍ଧାରରେ ଆସି ଆଲୁଅରେ ତମେ ଯାଅ। caught in the crossfire. It's caught in the crossfire.